ହାଏ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ମୁଇଁ ଭଲ୍ ଅଛେଁ। ମୁଇଁ ଆଜି ଆସିଛେଁ ପାଷ୍ଟିଗୁଡ଼ି ହାଇ ସ୍କୁଲ, ଯେ କି ମୁଇଁ ଏ ହାଇ ସ୍କୁଲରେ ପଢ଼ୁଥିଲି। ବହୁତ ଦିନ ବାଦ ଆଇଛେଁ। ମତେ ଇ ସ୍କୁଲ ଛାଡ଼ିକରି 11 ବରଷ ହେଲାନା। ସ୍କୁଲଟା ପୁରା ବହୁତ ଚେଞ୍ଜ ହେଇଯାଇଛେ, ଆପଣମାନକେ ଦେଖୁଛେଁ, ଆଉ ଦେଖି ପକାବେ ଭିଡ଼ିଓ। ରଞ୍ଜିତ ବି ବସିଛେ, ହାଏ କହୁଛନ୍। ରଞ୍ଜିତ ବି ପଢ଼ୁଥିଲା, ଯେ କି ଆମେ ନବମ ପଢ଼ଲା ବେଲେ ସେ ଷଷ୍ଠ ପଢ଼ୁଥିଲା ଇନ। ଦେଖୁଛ, ସ୍କୁଲ କେତେ ସୁନ୍ଦର ଲାଗୁଛେ। ଚେଞ୍ଜ ହେଇଗଲାନା। ସ୍କୁଲରେ ଅଷ୍ଟମରୁ ଦଶମ ପଦେ ପଢ଼ଲି, 2011ରୁ 2014, 2014ରେ ମୁଇଁ ମେଟ୍ରିକ୍ ଏକ୍ଜାମ୍ ଦେଲି। ଇଟା ଆମର୍ ଭାଇମାନେ ଅଛନ୍, ଇ ସ୍କୁଲରେ ପଢ଼ସନ୍। କେତେ କେତେ କ୍ଲାସ୍ ପଢ଼ସ ଭାଇମାନେ? ସପ୍ତମ। ସପ୍ତମ। ଇଆଡ଼େ ଦେଖ, ଲାଜୁଛ କେଁ? ମୁଇଁ ବି ପଢ଼ୁଥିଲି ଇ ସ୍କୁଲରେ। ସବୁ ଭାଇମାନେ ଲାଜୁଛନ୍, ହାଏ ହାଏ କହୁଛନ୍ ସେଆଡ଼େ ବି। ଇ ସ୍କୁଲରେ ଷଷ୍ଠରୁ ଦଶମ ପଦେ ଅଛେ। ପାଷ୍ଟିଗୁଡ଼ିରେ ଇ ସ୍କୁଲରେ ହଷ୍ଟେଲ୍ ଅଛେ, boys hostel and girls hostel. ଇଟା ଗୋଟେ ଖେଲବା ଗ୍ରାଉଣ୍ଡ ଅଛେ, ସେଟା ଗୋଟେ ସେନ ପଢ଼ା ହେସି। ସରକାରୀ ଉଚ୍ଚ ବିଦ୍ୟାଳୟ ପାଷ୍ଟିକୁଡ଼ି, କଳାହାଣ୍ଡି। ଆମର ବିଲର କ୍ୱାର୍ଟର ଘର ଅଛେ, ସେଟା ଚେଞ୍ଜ ନାଇଁ ହେବା କିଛି। ଇଆଡ଼େ ଗୋଟେ ବି ହଷ୍ଟେଲ ଅଛେ, ଆମର ପଢ଼ଲା ବେଲେ ବନଉଥିଲା ଇ ହଷ୍ଟେଲ। ମୁଇଁ ଯେ ଅଛିନ ମଝି, ମୋର୍ ଗାଁ ହେଲା ବରଗାଁ। ବହୁତ କିଛି ଚେଞ୍ଜ ହେଲାନା ସ୍କୁଲର। ବାବୁମାନେ ବସିଛନ୍ ଇନ ଆଉ ପାଠ ପଢ଼ି ସାରଲା ପରେ। ଆମର୍ ହାଇ ସ୍କୁଲକେ ମଝିରେ ଆଉ ଆସିଥିଲି 2018 ଡିସେମ୍ବରରେ, ଆଉ ତାପରେ 2018ରୁ 2025 ଆସିଗଲା, 2025ରେ ଇଟା ଆଇଛେଁ। ବହୁତ ଭଲ୍ ଲାଗୁଛେ ବୁଲି ଆସିକରି। ବହୁତ ମିସ୍ ଲାଗୁଛେ ଆମର୍ ଯେନ୍ ଟାଇମ୍ ଥିଲା ଷ୍ଟୁଡେଣ୍ଟ ଲାଇଫ୍। ବହୁତ ଖେଲୁଥିଲୁଁ, ପାଠ ପଢ଼ୁଥିଲୁଁ, ବୁଲୁଥିଲୁଁ, ମौज ମସ୍ତି କରୁଥିଲୁଁ ଇ ଜାଗାରେ ମାନେ। ଯେନ୍ ପାଖେ ଗ୍ରାଉଣ୍ଡ ବନିଛେ, ଇ ପାଖେ କ୍ଲାସ୍ ରୁମ୍ ଥିଲା, ସେନ ଆମେ ରହୁଥିଲୁଁ। ସେ ଘର୍ ଏବେ ନାଇଁ ନା, ଉଧରି କରି ଗ୍ରାଉଣ୍ଡ ବନିଛନ୍। ସେ ଆଡ଼କେ କ୍ଲାସ୍ ମାନେ ହେସି। ଆଉ ପଛ୍ ଆଡ଼େ ଫିଲ୍ଡ ଅଛେ, ହେଲେ ଫିଲ୍ଡ ଆଡ଼କେ ନାଇଁ ଯାଉନା। ସେ ଫିଲ୍ଡ ଅଛେ ପଛ୍ ଆଡ଼େ, ଆମେ ଖେଲୁଥିଲୁଁ କ୍ରିକେଟ। ଇ ପାଏନ୍ ଟାକି ଅଛେ ତ ଆମର୍ ବିଲରଟା ଚେଞ୍ଜ ନାଇଁ ହେବା। ଯେନ୍ ଟାଇମ୍ରେ ଆମେ ପଢ଼ୁଥିଲୁଁ, ସେ ଟାଇମ୍ର ଗୋଟେ ଫଟୋ ଟିଉସନ୍ ସାର୍ ମାନକର୍ ସାଙ୍ଗେ ଗୋଟେ ହେଇଛୁଁ ଆମେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ମୁଇଁ କହି ଦଉଛେଁ କେନ୍ଟା ଯେ, ଦେଖୁନ୍, ଦେଖ ଆଙ୍ଗ୍ଠି ଲମ୍ବା ହେଇଛେ। ଇ ଫଟୋ ହଉଛେ 2014ର ସରସ୍ୱତୀ ପୂଜାରେ ମୁଇଁ ଘିଚି ହେଇଥିଲି। ଆମେ ଏକ୍ଜାମ୍ ଦେଲୁ 2014ରେ। ଆମର୍ ଲାଷ୍ଟ ବ୍ୟାଚ୍ ଥିଲା 10 ବ୍ୟାଚ୍। ଇ ଫଟୋ ହଉଛେ ନବମ ପଢ଼ଲା ବେଲରଟା, 2012ର। ଇ ଫଟୋ ଏବେ ନେଲାଟା, ବୁଲି ଆସିକରି ବହୁତ ମଜା ଲାଗଲା। ଫଟୋ ଘିଚି ହେବାକେ ବି ଇଚ୍ଛା ଲାଗଲା ତ ଫଟୋ ହେଇଛେ। ଆଉ ଇଟା ଆମର୍ ଭାଇମାନକର୍ ସାଙ୍ଗେ ହେଇଛେ ଫଟୋ। ଆଉ ଏବେ ହେଇଛେ ଏଟା ଗେଟ୍ ସାମ୍ନାରେ, ସରକାରୀ ଉଚ୍ଚ ବିଦ୍ୟାଳୟ ପାଷ୍ଟିଗୁଡ଼ି, କଳାହାଣ୍ଡି, ଓଡ଼ିଶା। ଜଣେ ପିଅନ ଭାଇନା ଥିଲେ, ସୁଟିଂ କରବାର୍ ଲାଗି ମନା କରୁଥିଲେ, କ୍ୟାମେରା ଲାଗିଛେ ବୋଲିକରି, ବାକି ସୁଟିଂ କରି ନାଇଁ ପାରି। ଏଟା ଗେଟ୍ ସାମ୍ନାରେ ଅଛୁଁ। ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କର। Thanks for watching, my friends.